ମାଟି ହାଣ୍ଡି ବାଲା ମସରୁମ୍ ବେସର କେବେ ଟ୍ରାଏ କରିଛନ୍? ହଁ, ସତେ, ମସରୁମ୍‌ରେ ସୁର୍ଷ ବଟା ଦେଇକରି ବନଉନ୍। ଇଟା ବହୁତ ହି ବଢ଼ିଆ ଲାଗ୍ସି ଆଉ ଟେଷ୍ଟି ଲାଗ୍ସି। ଆପଣମାନେ ତ ଖାଇଥିବେ, ମାଛରେ ହଉ କି ଭେଣ୍ଡିରେ ହଉ, ସୁର୍ଷ ବଟା ଦେଇକରି ଖଟା ବନେଇକରି। କେବେ ଟ୍ରାଏ କରୁନ୍ ମସରୁମ୍‌ରେ ସୁର୍ଷ ବଟା ଦେଇକରି। ସେଥିର୍ ଲାଗି ଆମେ ଆଜିକା ବନାମା ମସରୁମ୍ ବେସର। ତ ମସରୁମ୍‌କେ ଆମେ ଭଲସେ ଧୁଇ ଧୁଆ କରି ଛୋଟ୍ ଛୋଟ୍ କରି କାଟିଦେମା। ତାପରେ ଉଇଲ୍‌କେ ବି ଭଲସେ ବଡ଼୍ ବଡ଼୍ ପିସ୍ କରି କରି କାଟିଦେମା। ସେନ ଉଇଲ୍, ଲେସୁନ୍, ଅଦା ପେଷ୍ଟ ପକାମା। ସୁର୍ଷୋ, ଲେସୁନ୍, ମିର୍ଚା ପେଷ୍ଟ ବି ପକେଇଦେମା। ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ ବି ପକେଇକରି ଭଲସେ ଆମେ ଘାଣ୍ଟି ଘୁଣ୍ଟା ଦେମା, ଯେନ୍ତା କି ଟିକେ ଭଲସେ ମିଶି ମୁଶା ଯିବା। ଆଉ ଆମେ ଗୁଟେ ତାପରେ ହାଁଡ଼ିଟେ ନେମା, ଯେନ୍ଟା କି ହାଣ୍ଡି, ସେନ ତେଲ୍ ଟିକେ ଦେଇକରି ଯେନ୍ଟା ବି ଆମେ ଘାଣ୍ଟି ଘୁଣ୍ଟା ଥିନା ସେ ମସଲା ସାଙ୍ଗେ, ସେଟାକେ ଆମେ ପକେଇଦେମା। ତାପରେ ଉପରେ ତେଜ୍ ପତର୍, ମିର୍ଚା, ଲବଙ୍ଗ୍, ବଡ଼୍ ଇଲାଚି, ଗୁଟମରିଚ୍ ଦେଇଦେମା। ଇଟା ଆମେ ସୁର୍ଷୋ ତେଲ୍ ଟିକେ ପକେଇଦେମା, ତାର୍ ଅଲଗା ଫ୍ଲେଭର୍ ଆଉ ଟେଷ୍ଟ ବି ଲାଗ୍ବା। ତ ସୁର୍ଷୋ ତେଲ୍‌କେ ମୁଇଁ ଆଗରୁ ଟିକେ ଫୁଟେଇ ଦେଇଥିନି। କଞ୍ଚା ଲେସୁନ୍ ଗୁଲାଟା ଦେବାର୍ ଲାଗି ନି ଭୁଲବେ, ଇ ଲେସୁନ୍‌ର ସ୍ୱାଦ୍ ଆର୍ ଟିକେ ବଢ଼ି ଯାଏସି। ତ ଲେସୁନ୍ ବି ଦେଇଦେମା, ଆର୍ ଅଟା ଚିଟକିଲାଟା ଆନିକରି ସବୁଆଡ଼େ ଆମେ ଚେପି ଚୁପା ଦେମା, ଯେନ୍ତା କି ପବନ ବାହାରକେ ନି ବାହାରି ଆସୁ ଆର୍ ଭଲସେ ଟିକେ ସିଝି ଯାଉ। ଯେନ୍ତା କି ଆମେ ଦମ୍ ବିରିୟାନୀ ବନାଲେ ଯେନ୍ତା ଦମ୍ ଦେସୁଁ, ହେନ୍ତା ଇଟା ହାଣ୍ଡିରେ ଆମେ ଦମ୍ ଦେମା ମସରୁମ୍‌କେ। ତ ଇନ ଆମେ ମସରୁମ୍ ରାଇସ୍ ବି ବନେଇ ପାରମା। ଯଦି ରାଇସ୍ ବି ଅଛେ ବେଲେ ରାଇସ୍ ବି ପକେଇ ପାରବେ, ଭାତ୍ ଯେନ୍ଟା ମସରୁମ୍ ବିରିୟାନୀ ହେଇଯିବା। ତ ଆଜିକା ଆମେ ତ ବେସର ମସରୁମ୍ ବନଉଛୁଁ, ତ ହେଥିର୍ ଲାଗି ଆମେ ଖାଲି ମସରୁମ୍ ଦେଇଛୁଁ। ତ ସିଝିଗଲା ପରେ ଆମେ କାଟିଦେମା। ତାକେ କାଟିକରି ଦେଖବେ, ଏନ୍ତା ବଢ଼ିଆ ଖୁସିଟେ ଲାଗିଯିବା ଦେଖିଦେଲେ, ତାର୍ ଟେଷ୍ଟ ଆର୍ ତାର୍ ଫ୍ଲେଭର୍ ମହକି ଯାଏସି ପୁରା ସବୁଆଡ଼େ। ତ ଇ ରେସିପି ଥରେ ଟ୍ରାଏ କରୁନ୍, ଆଉ ଯଦି ରେସିପିଟା ଭଲ୍ ଲାଗଲା ବେଲେ ମତେ କମେଣ୍ଟ କରବେ ଭଲ୍ ଲାଗଲା ବୋଲିକରି। ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଇଟାକେ ଆପଣମାନେ ଭାତ୍, ରୁଟି ସାଙ୍ଗେ ଖାଏବେ ଆଉ ମତେ କମେଣ୍ଟ କରବେ ଭଲ୍ ଲାଗଲା ବୋଲିକରି।